ଦିନେ ନା ଗୋଟେ ଅଫିସରେ ଯେତେବେଳେ ସକାଳୁ ସକାଳୁ ଏମ୍ପ୍ଲୟି ମାନେ ଆସିଲେ ଯେ ସେମାନେ ଦେଖିଲେ ଯେ ଅଫିସ ବାହାରେ ନୋଟିସ ବୋର୍ଡରେ ଗୋଟେ ନୋଟିସ ଲାଗିଛି। ତ ସେଥିରେ ଲେଖା ହେଇଛି ଯେ ବହୁତ ଦୁଃଖର ବିଷୟ ଯେ ଯେନ୍ ଲୋକଟା ତମର ଗ୍ରୋଥକେ ଆଗକେ ବଢବାକେ ଅଟକେଇଥିଲା, ସେ ଲୋକର ଆଜି ଡେଥ୍ ହେଇଯାଇଛି। ତ ସମସ୍ତେ ଭାବିଲେ ଯେ କେନ୍ ଲୋକ ଏ ଯେ ଆମର ଗ୍ରୋଥକେ ଅଟକେଇଥିଲା, ଚାଲ ତ ଦେଖମା। ତ ସେନ ଲେଖା ହେଇଛି ଆଗକେ ଯେ ଅଫିସ ଭିତରେ ଗୋଟେ ରୁମରେ ଗୋଟେ ବଡ ବାକସରେ ସେ ଲୋକର ଡେଡ୍ ବଡିଟା ରଖା ହେଇଛି। ତ ଜଣେ ଜଣେ ଯେଇକିରି ସେ ତାକେ ଦେଖିପାର, ବାକି ଯିଏ ବି ଯିବ ଜଣେ ଜଣେ କି ଯିବ ଆଉ ଫିରଲା ବେଳକେ ଚୁପଚାପ ବାହାରବ, କିଏ କାହାର ସାଙ୍ଗେ କଥା ନି ହେବ। ତ ଜଣେ ଜଣେ କିରି ଲାଇନ ହେଇକିରି ଗଲେ। ସେ ଭିତରକେ ଗଲା ବେଲକେ ତ ବହୁତ ଏକ୍ସାଇଟେଡ ହେଇକିରି ଗଲେ, ଖୁସି ହେଇକିରି ମନେ ମନେ ଖୁସ ହଉଥିଲେ ଯେ ଦେଖମା ତ କେନ୍ ଲୋକ ଏ ଯେ ଆମର ଗ୍ରୋଥକେ ଅଟକେଇଥିଲା। କିନ୍ତୁ ସେ ତାକର ଖୁସିକେ ଟିକେ କଣ୍ଟ୍ରୋଲ କରିକିରି, ଯେନ୍ତା ବାହାର ଲୋକ ନି ଦେଖି ପାରବେ, ସେମାନେ ଜଣେ ଜଣେ କିରି ଭିତରକେ ଗଲେ। କିନ୍ତୁ ଏକ୍ସାଇଟେଡ ହେଇକି ତ ଯଉଥାନ୍, ବାକି ଫିରଲା ବେଲକେ ସେମାନେ ମନ ଦୁଃଖ ହେଲା ବାଗି, ଟେନସନ ହେଲା ବାଗି ସେମାନେ ଫିରୁଥାନ୍ ଜଣେ ଜଣେ ଆଉ ଚୁପଚାପ କରି ବାହାରକେ ପଲଉଥାନ୍। ତ ଲାଷ୍ଟକେ ଗୋଟେ ଲୋକ ରହଲା, ଯିଏ କି ସବୁବେଲେ କମ୍ପ୍ଲେନ କରେ ଯେ ମୋର ପ୍ରମୋସନ ନି ହେବାର, ମୋର ଇନ ଗ୍ରୋଥ ନି ହେବାର, ଇନର ବସ୍ ଭଲ ନାଇଁ ସେ, ଇନ ବାକି ଏମ୍ପ୍ଲୟି ଭଲ ନାଇନ, ଇନର ମେସିନ ମାନେ ଭଲ ନାଇନ, ଇନ କମ୍ପ୍ୟୁଟର ଠିକ ସେ ନି ଚାଲବାର ହେଲା। ତ ସେ ଲୋକଟା ବି ବହୁତ ଖୁସି ହେଇକିରି ଗଲା ଯେ ଦେଖମା ଯେ କିଏ ଆମର ଗ୍ରୋଥ କେ ଅଟକେଇଥିଲା, ଚାଲ ଆଜି ଦେଖମା। ତ ସେ ଯେତେବେଲେ ଗଲା ଭିତରକେ, ସେ ରୁମ୍ ଭିତରକେ ଗଲା, ସେ ବାକସ ଯେତେବେଲେ ଅଡେଇ ଦେଲା, ଦେଖଲା ଯେ ସେ ଭିତରେ ବଡ ଦର୍ପଣ ଗୁଟେ ଥୁଆ ହେଇଛି, ମିରର ଗୁଟେ। ତ ସେ ଯେତେବେଲେ ସେଥିରେ ତାର ଚେହେରାଟା ଦେଖିଦେଲା, ସେ ବହୁତ ରିସ୍ମି ହେଇକିରି ନା ଜୋରରେ ଚିଲ୍ଲାମି କହୁଥିଲା, କାଣା ଏଇଟା ମଜାକ ଚାଲିଛି ବୋଲି। କିନ୍ତୁ ସେତ୍କି ବେଲେ ଠିକ ଦେଖଲା ଯେ ସେ ପାଖେ ଗୋଟେ କାଗଜଟେ ଚିପକା ହେଇଛି ଆଉ ସେ କାଗଜରେ ଲେଖା ହେଇଛି ଯେ ଇନ ନି ରଡ଼ ଜୋରରେ, କାଁଜେ କି ତମର ଗ୍ରୋଥକେ ଆଉ କେହି ନି ଅଟକେଇ, ତମେ ନିଜେ ହିଁ ଅଟକେଇଛ। ତମେ ସବୁବେଲେ ଖାଲି ଅଲଗା ଲୋକକୁ ଦୋଷ ଦଉଛ, କିନ୍ତୁ ତମେ ନିଜର ଭିତରେ କେଭେ ନି ଦେଖବାର ଯେ ତମର କାଣା କମି ଅଛି। ତ ଏତ୍କି ପଢିକିରି ସେ ବି ମାୟୁସ ହେଇକିରି କଲେ କଲେ ସେ ବି ବାହାରି ଗଲା ସେନୁ। ଆଉ ସେଦିନ ସବୁ ଏମ୍ପ୍ଲୟି ମାନେ ଚୁପଚାପ ବସିକି ତାଙ୍କର କାମ କଲେ, କେହି କାହାକେ କିଛି ନି କହିଲେ, କାଁଜେ କି ସମସ୍ତଙ୍କୁ ଜୀବନର ବହୁତ ବଡ଼ ଲେସନଟେ ସେଦିନ ଜଣା ପଡ଼ି ସାରିଥିଲା। ଏ କି ନି? ଆମେ ବି ଏନ୍ତା କରସୁଁ ଆଜ୍ଞା ମାନେ। ଆମେ ବି ସବୁବେଲେ ନା ଅନ୍ୟମାନଙ୍କୁ ଦୋଷ ଦେସୁଁ ଯେ ସେ ଏନ୍ତା ଏ, ସେ ଏନ୍ତା କହିଲା, ସେ ଏନ୍ତା କଲା, ହେତି ଲାଗି ମୋର ଏନ୍ତା ଖରାପ ହେଲା କି ହେତି ଲାଗି ଏନ୍ତା ଖରାପ ହଉଛି। କିନ୍ତୁ ଆମେ ନିଜର ଭୁଲକେ କେଭେ ନି ଦେଖୁଁ। ଆମେ ନିଜର କଥା ନି ଭାବୁ ଯେ ଆମେ କାଣା କରୁଛୁ, ଆମେ କାଣା କରୁଛୁ ଯେ ଆମେ ଆଗକେ ନି ବଢି ପାରବାର। ଦେଖୁନ୍, ଯେତେ ଦିନ ତକ ଆମେ ନି ଚାହମା, ଯଦି ଆମେ କଦମ ଆଗକେ ନି ବଢାମା, ତାହେଲେ କେହି କିଛି ନି କରିପାରନ୍ ଆମର୍ ଲାଗି। ଏ କି ନି? ମହାଭାରତରେ ଶ୍ରୀକୃଷ୍ଣ ବି ଅର୍ଜୁନକେ କହିଥିଲେ ଯେ ମୁଇଁ ତୋର ସାଙ୍ଗେ ଥିମି, ଖାଲି ଯୁଦ୍ଧ ତ ତତେ ହିଁ କରବାକେ ପଡବା। ଏ କି ନି? ତୁଇ ଯୁଦ୍ଧ କର, ତତେ ଫଲ ନା ଆପେ ଆପେ ମିଲିଯିବା। ତ ଠିକ ହେନ୍ତା ଆମକୁ ବି ଇନ ଜୀବନରେ ଆଗକେ ବଢବାର ଲାଗି ପହଲା କଦମ ଆମକୁ ବଢାବାର ପଡବା, ଚେଷ୍ଟା ଆମକୁ ପର କରବାର ପଡବା। ଆମେ ଚେଷ୍ଟା କର୍ମା, ଆମେ ମେହନତ କର୍ମା, ଆମେ ଆଗକେ ସିଓର ବଢମା। କାମ କରି ଚାଲଲେ ନା ଫଲ ନିଶ୍ଚୟ ମିଲବା ଦିନେ ନା ଦିନେ। ହେଥିଲାଗି ଅଲଗା ଲୋକର ଦୋଷ ନି ଦେଇକିରି, ଅଲଗା ଲୋକର ଖାଲି ଦୋଷ ନି ଦେଖିକିରି ଆମେ ନିଜକେ ଦେଖବା କଥା ଯେ ଆମର୍ ଭିତରେ କାଣା କମି ଅଛି, ସେଟାକେ ସୁଧରାମା ବେଲେ ଯାଇକି ଆମେ ଆଗକେ ବଢି ପାରମା। ଏ କି ନି? କଥାଟା ଭଲ ଲାଗଲେ ଲାଇକ୍, ସେୟାର ନିଶ୍ଚୟ କରିବେ ଆଉ ଆପଣଙ୍କର ସପୋର୍ଟ ଏମିତି ମୋର ସାଙ୍ଗେ ରହିଥାଉ ସବୁଦିନ। Thank you so much. ଜୟ ମା ସମଲେଇ।